ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ବନାମା ଚାଲ ସାଙ୍ଗମାନେ ମ୍ୟାଗି। ଆପଣମାନେ କେନ୍ତା ଅଛ? ସମସ୍ତେ ଭଲ୍ ଅଛନ୍ ତ? ଚାଲ, ଆଜି ମ୍ୟାଗି ବନାମା। ଟିକେ ଦେଖେଇ ଦେଇଛେଁ ମୁଇଁ, ଇଟା ଲାଷ୍ଟର କ୍ଲିପ୍, ଇଟା ମୁଇଁ ଦେଖେଇ ଦେଇଛେଁ। ଆରୁ କାଣା, ଆପଣମାନେ ଭଲ୍ ଅଛନ୍ ତ? ଏନ୍ତା କିନା ବନାଲେ ମ୍ୟାଗି ବଢ଼ିଆ ଲାଗ୍ସି, ବହୁତ୍ ଭଲ୍ ଲାଗ୍ସି। ବନେଇକିନା ଥରେ ଦେଖୁନ୍ ମୋର୍ ପ୍ରୋସେସ୍‌ରେ। କମ୍ ଜିନିଷ ଆଉ କମ୍ ଜିନିଷ୍ ନେ ଆଉ ଚଟପଟା ଖାନା ଭଲ୍ ଲାଗ୍ସି। ଇଟା ମୁଇଁ ନାଇଟ୍‌ରେ ବନେଇ ଦଉଥିଲି ମୋର୍ ଛୁଆକେ, ସେ ଭାତ୍ ନାଇଁ ଖାଏ ବୋଲିକିନା କହେଲା ତ ଇଟା ବନେଇଦେଲି। କାଣା କର୍ମା ଆର୍ କହ? ଚାଲ ବନାମା, ପ୍ରୋସେସ୍ ଆରମ୍ଭ। ଫାର୍ଷ୍ଟ ପକେଇ ଦେଇଛେଁ ଟିକେ ଫୁଟନ୍। ଫୁଟନ୍ ପକେଇ ଦେଇ ସାରଲା ପରେ ପହେଲା ମୁଇଁ ଫୁଟନ୍ ପକେଇଦେଲି। ଫୁଟନ୍ ପକେଇ ସାରଲା ପରେ ପିଆଜ୍ ଡାଲିଦେଲି। ପିଆଜ୍ ଡାଲିକିନା ଟିକେ ଭାଜି ହେଇଗଲା ପରେ, ଫ୍ରାଏ ହେଇଗଲା ପରେ ସେ କଞ୍ଚା ଲଙ୍କା ଲାଲ୍‌ଟା ପକେଇଛେଁ, ରେଡ୍ ଚିଲି ପକେଇଛେଁ। ତାକେ ଟିକେ ଫ୍ରାଏ କରିଦେମା। ଫ୍ରାଏ କରିଦେଇ ସାରଲା ପରେ ଟମାଟୋ ପକେଇଦେମା। ମୁଇଁ ଦେଖନ୍ ସାଇଡ଼୍‌ରେ ଟମାଟୋ ପକେଇଛେଁ, କାଟିଥିଲି, କାଟିକିନା ପକେଇ ଦେଇଛେଁ ଟମାଟୋ। ଟମାଟୋ, ତାପରେ ନୁନ୍ ଟିକେ ପକେଇଛେଁ, ସ୍କିପ୍ ହେଇଯାଇଛେ। ନୁନ୍ ଟିକେ ପକେଇ ସାରଲା ପରେ ତାକେ ଟିକେ ଭାଜି ଦେବେ। ଭଲସେ ବିଲି ଗଲା ପରେ ହଲ୍‌ଦି ଗୁଣ୍ଡ ଟିକେ ପକେଇବେ। ତାପରେ ଲାଲ୍ ମିର୍ଚା ପାଉଡ଼ର ଟିକେ ପକାବେ। ତାପରେ ମ୍ୟାଗିକେ ଡାଲିଦେବେ। ଆଉ ଯାଣା ମସଲା ଗୁଣ୍ଡ ପକେଇବେ, ଆର୍ ମ୍ୟାଗିକେ ଡାଲିଦେବେ। ମ୍ୟାଗିକେ ଡାଲି ଦେଇ ସାରଲା ପରେ ଆଉ ଯଦି ଭଲ୍ ନାଇଁ ଲାଗେ ବୋଲିକିନା ଭାବବେ ବେଲେ ଟିକେ ଯେନ୍ ଗ୍ରୀନ୍ ସବଜି ମାନେ ଟିକେ କାଟିକିନା ପକେଇଦେବେ, ବିନ୍ସ, ଗାଜର୍, ବିଟ୍, ଏଇଟା ମାନେ ପକେଇଲେ ବି ଭଲ୍ ଲାଗ୍ସି ଏନ, ଛୋଟ୍ ଛୋଟ୍ ପକେଇଦେବେ। ତାପରେ ମୁଇଁ ଟିକେ ଭାଜି ଦଉଛେଁ, ଟିକେ ଢେଣା ହେଇଯାଇଥିଲା ତ ଭାଜି ଦେଇଛେଁ। ତାପରେ ଇନ ପକେଇଲି ମୁଇଁ ମ୍ୟାଗି ମସଲା ଟିକେ ପକେଇ ଦେଇଛେଁ, ଧନିଆ ପତର୍ ଟିକେ ପକେଇଛେଁ। ଧନିଆ ପତର୍ ପକେଇ ସାରଲା ପରେ ମ୍ୟାଗି ମସଲା ଟିକେ ପକେଇ ଦେଇଥିଲି। ପକେଇ ସାରଲା ପରେ ଟମାଟୋ କେଚପ୍ ଅଛେ ବେଲେ ପକେଇବେ, ନାଇଁ ହେଲେ ସ୍କିପ୍ କରବେ। ମୁଇଁ ଯେନ୍ତା ସ୍କିପ୍ କରିଛେଁ, ମୁଇଁ ନାଇଁ ପକେଇ ଟମାଟୋ କେଚପ୍ କି ଚିଲି କେଚପ୍ କି କେନ୍ଟା ବି ନାଇଁ ପକେଇ, ଟମାଟୋ ସସ୍ ଇଟା ମାନେ ସବୁ ନାଇଁ ପକେଇ। ଏନ୍ତା କରବେ, ବହୁତ ବଢ଼ିଆ ଲାଗ୍ସି। ଆଉ ଗୋଟେ ଥର କରିକିନା ଦେଖନ୍ ସ୍ପେଶାଲ୍ ମ୍ୟାଗି। ଆଉ ଯଦି ଏନ୍ତା ଭିଡ଼ିଓ ମାନେ ଦେଖବାକେ ଆଗକେ ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ କମେଣ୍ଟ କରବେ, ଭଲ୍ ଲାଗଲା କି ନାଇଁ ଯେ। ଏନ୍ତା କିନା ଆମେ ବନେଇକିନା ଖାଏସୁଁ, ଛୁଆମାନକେ ଦେଇଛେଁ। ନାଇଁ ଖାଏଁ ବଏଲା, ସ୍କୁଲ୍‌କେ ଭାତ୍ ନେଇକିନା ଯାଏସି, ଆଇଲେ ଯଦି ଭୋକ୍ ଲାଗଲେ ଭାତ୍ ଖାଏସି। ତ ରାତିରେ ଆର୍ ଭାତ୍ ଖାଏବାକେ ତାକେ ଇଚ୍ଛା ନାଇଁ ଲାଗେ, ରୁଟି କରସି। ହେଲେ ଆଜି ରଥଯାତ୍ରା ଦେଖି ଯାଇଥିନୁ ବୋଲିକିନା ମ୍ୟାଗି ବନେଇଛେଁ ଇଟା ତାର୍ ଲାଗି। ଆଉ ଆମର୍ ଭାତ୍ ବନେଇଥିଲି, ଭାତ୍ ଖାଇନୁ। Thank you.